Everyone, welcome back to my Deepshikha Official. ଆପଣମାନଙ୍କୁ ମୋ ୟୁଟ୍ୟୁବ୍ ଚ୍ୟାନେଲ୍ରେ ଅନେକ ଅନେକ ସ୍ୱାଗତ। ଆଉ ଫ୍ରେଣ୍ଡ ମାନେ, ଆଉ ଗୋଟେ ଫ୍ରେଶ୍ ଭିଡ଼ିଓକୁ ୱେଲକମ୍ କର୍ମା। ଆଉ ଆପଣମାନେ କେନ୍ତା ଅଛନ୍? ଆପଣମାନେ ବହୁତ ଭଲରେ ଥିବେ, ମୁଁ ମଧ୍ୟ ବହୁତ ଭଲରେ ଅଛେ। ଆଉ ଫ୍ରେଣ୍ଡ ମାନେ, ଆଜି ଟପିକ୍ ହଉଛି ମାନେ କେନ୍ତା ହିସାବରେ ପତଲା ହେବେ, ମାନେ ସ୍ଲିମ୍ ହେବେ, ମାନେ କାଣା ଖାଇଲେ ଆକ୍ଚୁଆଲି ମାନେ ସ୍ଲିମ୍ ହେବେ। କାହାର ପାଖେ ତ ଆକ୍ଚୁଆଲି ସମୟ ନାଇଁ ଆଜିକା ଡେଟ୍ରେ। ଆଉ ସମସ୍ତେ ଯାର୍ ହିସାବେ ସେ ବ୍ୟସ୍ତତା ଅଛନ୍, ବିନା ୟୋଗା, ବିନା ମାନେ ମର୍ଣ୍ଣିଂ ୱାକ୍, ଇଭିନିଂ ୱାକ୍ରେ ମାନେ କାଣା ଖାଇଲେ ଆକ୍ଚୁଆଲି ମାନେ ସ୍ଲିମ୍ ହେବେ, ଯେନ୍ଟାକି ମୋର୍ ପରା ଫିଟ୍ ରହେବେ। ଚାଲନ୍ ମାନେ ଇ ଭିଡ଼ିଓରେ ମୁଇଁ ଫାର୍ଷ୍ଟରୁ ଲାଷ୍ଟ ପର୍ଯ୍ୟନ୍ତ ମାନେ ଦେଖିଛେଁ, ଯେନ୍ଟାକି ମର୍ଣ୍ଣିଂରେ ମୁଇଁ ଆକ୍ଚୁଆଲି କାଣା ମାନେ ଖାଏସି ଯେ ମାନେ ମୁଇଁ ଏତେ ମାନେ ଫିଟ୍ ରହେସି। ଚାଲନ୍ ମାନେ ଇ ଭିଡ଼ିଓରେ ମୁଇଁ ଆପଣମାନକେ ଫାର୍ଷ୍ଟରୁ ଲାଷ୍ଟ ପର୍ଯ୍ୟନ୍ତ କହିବି। ଆଉ ଷ୍ଟାର୍ଟ କର୍ମା ଆଜିର ଭିଡ଼ିଓକେ। ଆଉ ଆଜିର ଭିଡ଼ିଓ ପୁରା ଇଣ୍ଟରେଷ୍ଟିଂ ଭିଡ଼ିଓ। ଆଉ ଆପଣମାନକେ ଯଦି 5 କେଜି 1 ମନ୍ଥରେ କମାବାକେ ଚାହୁଁଛନ୍ ବେଲେ ଆପଣମାନଙ୍କ ପାଇଁ ଇ ଭିଡ଼ିଓଟା। ଆଉ ଚାଲନ୍, ମୁଇଁ ସକାଲରୁ କାଣା କାଣା ମାନେ ଖାଲି ପେଟ୍ରେ ଖାଇସି, ଯେନ୍ଟାକି ନାକଚଣା 2 ଚାମଚ ଆଉ ମୁଗ ଗଜା 2 ଚାମଚ, ମିକ୍ସ ଡ୍ରାଇ ଫ୍ରୁଟ୍ ଯେନ୍ଟାକି ପମ୍ପକିନ୍ ସିଡ଼୍ ଅଛେ, ମାନେ ସନଫ୍ଲାୱାର ସିଡ଼୍, ଆଉ ମାନେ ମିକ୍ସ ଡ୍ରାଇ ଫ୍ରୁଟ୍, କାଜୁ ପାଞ୍ଚରୁ ଛଅଟା, କିସମିସ୍ 10ରୁ 12ଟା, ଆଉ ବାଦାମ ସାତରୁ ଆଠଟା, ଆଉ ଖଜୁରା ସାତରୁ ଆଠଟା, ମାନେ ଯେନ୍ଟାକି ଖାଲି ପେଟେ ମୁଇଁ ଖାଇସି। ଆଉ ଗୁଟେ ମାନେ ନେକ୍ସଟ ଷ୍ଟେପ୍ ଯେନ୍ଟାକି ମିଲ୍କରେ ସେ ଜିନିଷଟାକେ ମୁଇଁ ଏଡ଼୍ କରସି। ଆପଣମାନକେ ଫାର୍ଷ୍ଟ ଷ୍ଟାର୍ଟିଂରେ ଯେନ୍ଟା ଦେଖାଲି, ଏଡ଼୍ କରସି, ମାନେ ଖାଲି ମାନେ ମୁଗ ଗଜା ଆଉ ନାକଚଣାକେ ଛାଡ଼ି କରି ଯେତ୍କି ଡ୍ରାଇ ଫ୍ରୁଟ୍ସ ଦେଖାଲି ସବୁକେ ମାନେ ଏଡ଼୍ କରସି। ଆଉ ଏଇଟା ଆଉ ଗୋଟେ ପ୍ରୋସେସ୍, ଯେନ୍ଟାକି ଦେଖନ୍, ଫ୍ରୁଟ୍ସ ଅଛେ, ସେ ଆପଲ୍ ଅଛେ, କଦଲୀ ଅଛେ, ଡାଲିମ୍ ଅଛେ। ମୋର୍ ପାଖେ ଯେତ୍କି ଏଭେଲେବୁଲ୍ ମାନେ ଫ୍ରୁଟ୍ସ ଅଛେ, ସେତ୍କି ମୁଇଁ ମାନେ ଏଡ଼୍ କରିଛେ। ଆଉ ନାଇଟ୍ରେ ଯେନ୍ଟାକି ଡ୍ରାଇ ଫ୍ରୁଟ୍ସକେ ମାନେ ଫୁଲେଇଥିସି, ଆଉ ମାନେ ସକାଲେ ମାନେ ପ୍ରତ୍ୟେକ ଡ୍ରାଇ ଫ୍ରୁଟ୍ସ ଆଉ ଫ୍ରୁଟ୍ସକେ ମାନେ ଏଡ଼୍ କରସି, ଗ୍ରାଇଣ୍ଡିଙ୍ଗ କରସି। ଆଉ ଚାଲନ୍, କେନ୍ତା କାଣା ହିସାବରେ ମାନେ ଗ୍ରାଇଣ୍ଡିଙ୍ଗ କରସି, ଆପଣମାନକେ ଦେଖାବି। ଆଉ ଯଦି ବି ଆପଣମାନେ ଡେଲି, ମାନେ ଡେଲି ରୁଟିନ୍ରେ ଯଦି ଏଡ଼୍ କରବେ ମର୍ଣ୍ଣିଂରେ, ସିଓର ମାନେ ମୁଇଁ ଗ୍ୟାରେଣ୍ଟି ଦେଇକରି କହୁଛେଁ, 1 ମନ୍ଥ ଭିତରେ 5 କେଜି ନି ହେଲେ ବି ବିନା ୟୋଗା, ବିନା ଏକ୍ସରସାଇଜରେ 3ରୁ 4 କେଜି କମବେ କା କମବେ। ଆଉ ଏଇଟା ଦେଖନ୍, ମାନେ ମିଲ୍କ ମୁଇଁ 1 କପ୍ ନେଇଛେଁ, ଆଉ ପ୍ରତ୍ୟେକ ଯେତେ ମାନେ ଫ୍ରୁଟ୍ସ ଆଉ ଡ୍ରାଇ ଫ୍ରୁଟ୍ସକେ ମିକ୍ସ କରି କରି ମିଲ୍କରେ ମାନେ ଗ୍ରାଇଣ୍ଡିଙ୍ଗ କରବେ। ଆଉ ଗ୍ରାଇଣ୍ଡିଙ୍ଗ କଲା ପରେ ଯେନ୍ଟାକି ଖାଲି ପେଟ୍ ଥିବା, ମାନେ ଟଏଲେଟ୍ ଫଏଲେଟ୍ ଅଲରେଡ଼ି ଯାଇଥିବେ ନା, ତାପରେ ମାନେ ପିଇବେ। ବିଶ୍ୱାସ ନାଇଁ କରବେ, ଏତେ ମାନେ ଏନର୍ଜି ଆସି, ମାନେ ମ୍ୟାକ୍ସିମମ୍ 1ରୁ 1:30 ପର୍ଯ୍ୟନ୍ତ ବି ଖାନା ନି, ମାନେ ଆଫ୍ଟରନୁନ୍ ଲଞ୍ଚ ନାଇଁ କରି କରି ବି ପୁରା ମାନେ ଫୁଲ୍ ମାନେ ତାକତ୍ ଥିସି, ଯେତେ କାମ୍ କଲେ ବି ନାଇଁ ଲାଗେ। ଆଉ ଆମର ଫେସ୍ କଟ୍ ଏତେ ମାନେ ଗ୍ଲୋ କରସି, ହେଲେ ମୁଇଁ ଆକ୍ଚୁଆଲି ମୋର୍ ରିଜଲ୍ଟଟା ମୁଇଁ ନିଜେ ଏକା ପାଇପାରିଛେଁ, ଯେନ୍ଟାକି ମାନେ 35 ଇୟର୍ସର ଯଦି ବି ଥିବେ ବେଲେ 25 ମାନେ କି 20 ପୁରା ଦିଶବେ। ଏତେ ମାନେ ସଫ୍ଟ ସାଇନିଂ ଫେସ୍ ବି ଦିଶିସି, ମାନେ ଲାଇଫ୍ ଷ୍ଟାଇଲ୍ ଏକା ଚେଞ୍ଜ ହେଇଯାଇସି। ଆଉ ଦେଖନ୍, ଇଆଡ଼େ ଫାର୍ଷ୍ଟ ମାନେ ଦଉଛେ ଡାଲିମ୍, ଆଉ ଦେଖନ୍ ଏଇଟା ବାନାନା ଦଉଛେ, ତାପରେ ଡ୍ରାଇ ଫ୍ରୁଟ୍ସ ଆଉ ଆପଲ୍ ଦେଇ ସାରିଲିନେ, ଏବେ ମାନେ ଏଡ଼୍ କରବି ଯେନ୍ଟାକି ମିଲ୍କ। ମିଲ୍କ ଯେନ୍ଟାକି ମାନେ 1 କପ୍ ଆକ୍ଚୁଆଲି ମୁଇଁ ନେଇଛେଁ। ମିଲ୍କ ତ ଆକ୍ଚୁଆଲି ଇଟା ମାନେ ଫାର୍ଷ୍ଟ ଷ୍ଟାର୍ଟିଂରେ ଗ୍ରାଇଣ୍ଡ କଲା ପରେ ମୁଇଁ ମିଲ୍କ ଏଡ଼୍ କରସି। ହେଲେ ଏଇଟା ଦେଖନ୍, ଗ୍ରାଇଣ୍ଡ କରୁଛେଁ ଆଉ ମସଲା ପରା ଦିଶୁଛେ ସବୁ। ଗ୍ରାଇଣ୍ଡିଙ୍ଗ ହେଲା ପରେ ଏବେ ମୁଇଁ ମାନେ 1 କପ୍ ମାନେ ମିଲ୍କ ନେବି। ଆଉ ପାଣି ବି ଏଡ଼୍ କରିପାରବେ, ଯେନ୍ଟାକି ଟିକେ ମୋଟା ହେଲେ ତ ମାନେ ପିଇବାକେ ଯେ ଭାରି ମାନେ ଟିକେ ମୁସ୍କିଲ୍ ଏକା ଲାଗ୍ସି। ଯେତେ ମାନେ ପତଲା ଥିବା ସେତ୍କି ମାନେ ପିଇବାକେ ଯାଉ ଟିକେ ମାନେ ଭଲ୍ ଲାଗ୍ବା। ମୋର୍ ପୁଅକେ ତ ଯେବେ ବି ମାନେ ଦେସି, ସେ ଖାଲି ଅକ୍ କରି ଚାଲସି, ପୁରା ଏକଦମ୍ ପେଷ୍ଟ ହେଇକରି, ଆଉ ପାଣି ପରା ହେଲେ ଏକା ମାନେ ସେ ପିଇସି, ନି ହେଲେ ବିଲକୁଲ ବି ନି ପିଏ। ଦେଖନ୍, ଏତ୍କି ମାନେ ପତଲା ଏକା ଥିଲେ ଭଲ୍, ଆଉ ବେଶୀ ମାନେ କାଠୁଆ ଟାଇପ୍ର ହେଲା ବେଲେ ପାଟିରେ ଯିବାକେ ଯେ ମାନେ ବହୁତ ମାନେ କଷ୍ଟ ବି ଲାଗ୍ସି ଆଉ ପିଇବାକେ ବି ସୁବିଧା ନି ଲାଗେ। ଆଉ ମିକ୍ସ ଡ୍ରାଇ ଫ୍ରୁଟ୍ କେନ ମଗେଇଛେ ଆପଣମାନକେ କହୁଛେଁ, ଯେନ୍ଟାକି ମୁଇଁ ଅଫଲାଇନ୍ରେ ତ ଅଲରେଡ଼ି ନାଇଁ ମିଲେ, ଅନଲାଇନ୍ରେ ଏକା ପ୍ରାୟ ମାନେ ମିଲିଯାଇସି। ଆଉ ଦେଖନ୍, ଏଟା ମୁଇଁ ଆକ୍ଚୁଆଲି ମିକ୍ସ ଡ୍ରାଇ ଫ୍ରୁଟ୍ ମାନେ ଯେନ୍ଟା ରଖିଛେଁ, ଯେନ୍ଟାକି ସିଡ଼୍ ବି ଅଛେ ଆଉ ମାନେ ଟୋଟାଲ୍ ଡ୍ରାଇ ଫ୍ରୁଟ୍ସ ବି ଅଛେ, ଆଉ ଯେନ୍ଟାକି ମାନେ ଆଉ ଗୁଟେ ଜାଗାରେ ରଖିଛେଁ ମୁଇଁ ବାଦାମ ଆଉ ମାନେ କାଜୁ, ଯେନ୍ଟାକି ମାନେ ନାଇଟ୍ରେ ଫୁଲାବାର୍ କାଜେ ମୁଇଁ ଟୋଟାଲ୍ ମାନେ ମିକ୍ସ କରିଦେଇଛେଁ, ସୁବିଧା ହେଇଯିବା ବୋଲିକରି ଗୁଟେ ଜାଗାରେ ସବୁ ମିକ୍ସ କରିଦେଇଥିସି। ଅଛେ। ଏଇଟା ହଉଛି ମିକ୍ସ ଡ୍ରାଇ ଫ୍ରୁଟ୍ସ। ଫ୍ରେଣ୍ଡ ମାନେ, ଦେଖନ୍ତୁ, ଏଠି ସବୁ ଅଛି। ଆଲମଣ୍ଡସ, ବାଦାମ ଅଛି, କାଜୁ ଅଛି, ଆଉ ଏଇଟା ହେଲା ବ୍ଲାକ୍ ଯୋଉଟା ଆମ ଗ୍ରେପ୍ସଟା ଏଇଟା ଅଛି, ଆଉ ଗୋଟେ ଗ୍ରୀନ୍ ବାଲା ଗ୍ରେପ୍ସ, ଆଉ ଏଇଟା ବୋଧେ ଖଜୁରା ଏଇଟା। କେତେ କ୍ୱାଣ୍ଟିଟିରେ ନେବେ ଡ୍ରାଇ ଫ୍ରୁଟ୍ସଟା, ଚାଲନ୍ ମାନେ କହୁଛେଁ। ଆଉ ଏଠି ଆମେ ଅଛୁ ତିନ୍ ଜଣ, ଯେହେତୁ ତିନ୍ ଜଣ ସକାଲେ ମାନେ ଜୁସ୍ କରି କରି ପିଇସୁଁ। ଆଉ କିସମିସ୍, ବ୍ଲାକ୍ କିସମିସ୍ ଅଛି 10ଟା, ଆଉ ଖଜୁରା ବି ଅଛି, ସାତରୁ ଆଠଟା ଅଛି। ଯେନ୍ଟା କି ଅଛି ବାଦାମ, ବାଦାମ 10ରୁ 12ଟା ଅଛି। ଆଉ ମାନେ କାଜୁ ଅଛି 10ରୁ 12ଟା। ମାନେ ପ୍ରତ୍ୟେକ ଯେତ୍କି ଡ୍ରାଇ ଫ୍ରୁଟ୍ସ ଅଛି ସବୁକେ ମାନେ 10ଟା 12ଟା, 10ଟା 12ଟା କରି କରି ମାନେ ଟୋଟାଲ୍ ମିକ୍ସ କରି କରି ନାଇଟ୍ରେ ଫୁଲେଇ କରି ସଫ୍ଟ ହେଲା ପରେ ସକାଲେ ମାନେ ଗ୍ରାଇଣ୍ଡିଙ୍ଗ କରସି। ଆଉ ଏଟାକେ କହେସନ୍ ସିଡ୍ସ, ମାନେ ବ୍ରେକଫାଷ୍ଟ ବି କହେସନ୍। ଆଉ ତାର୍ କେଜି ଅଛି 800ରୁ 900 ଟଙ୍କା। ମାନେ ମୁଇଁ ତ ଏବେ ଟିକେ କମ୍ ପ୍ରାଇସ୍ ଥିଲା, ଅନଲାଇନ୍ରେ 800 ଟଙ୍କାରେ ମାନେ କିଣିଥିଲି। ଆଉ କେତେ କ୍ୱାଣ୍ଟିଟିରେ ମାନେ ମୁଇଁ ନେସି, ଆପଣମାନକେ କହୁଛେଁ। ଦେଖ, ସିଡ୍ସ ଏଇଟା ଅଲରେଡ଼ି ମାନେ 2 ଚାମୁଚ ନେଇଛେଁ, ଯେନ୍ଟା କି ଚେରି ଅଛି ଚାରରୁ ପାଞ୍ଚଟା, ବାଦାମ ଅଛି 10ରୁ 12ଟା, କାଜୁ ଅଛି ସାତରୁ ଆଠଟା, ମାନେ କିସମିସ୍, ବ୍ଲାକ୍ କିସମିସ୍ ସେଟା ବି ସାତ ଆଠଟା ଅଛି, ଖଜୁରା ଅଛି। ଆଉ ଏଇଟା ଟୋଟାଲ୍ ମାନେ ମିକ୍ସ କରି କରି ମାନେ ନାଇଟ୍ରେ ମାନେ ଫୁଲେଇ ଦେସି। ନାଇଟ୍ରେ ଫୁଲେଇ କରି ସଫ୍ଟ ହେଲା ପରେ ତାପରେ ଯେନ୍ଟା କି ଗ୍ରାଇଣ୍ଡିଙ୍ଗ କରବା କଥା କରିଦେସି। ଆଉ ଯେନ୍ଟା କି ମାନେ ନାଇଟ୍ରେ ଫୁଲେଇଥିଲି ଡ୍ରାଇ ଫ୍ରୁଟ୍ସ ଆଉ ଫ୍ରୁଟ୍ସକେ ମାନେ ମର୍ଣ୍ଣିଂରେ କାଟି କରି ବନେଇଦେଲି ଗୁଟେ ଗ୍ଲାସ୍। ରେଡ଼ି ହେଇଗଲା ମୋର୍ ମାନେ ଡ୍ରାଇ ଫ୍ରୁଟ୍ସ ଆଉ ଫ୍ରୁଟ୍ସ ଜୁସ୍। ଆଉ ମୋର୍ ପୁଅକେ ବି ମାନେ ରେଗୁଲାର ମାନେ ଦେସି, ଯେହେତୁ ସେ ଆକ୍ଚୁଆଲି ମାନେ ଏକ୍ସଟ୍ରା ମାନେ କାଜୁ ବାଦାମ ବିଲକୁଲ ବି ନାଇଁ ଖାଏ, ତାକେ ଗ୍ରାଇଣ୍ଡିଙ୍ଗ କରି କରି ଦେଲେ ଏକା ମାନେ ସେ ପିଇସି, ଇଜିଲି ମାନେ ପିଇଦେସି। ଆଉ ମାନେ କ୍ୱାଣ୍ଟିଟି ପୁରା କମ୍ କମ୍ କରସି ଆଉ ତାର୍ କାଜେ ଏକ୍ସଟ୍ରା ଗ୍ରାଇଣ୍ଡିଙ୍ଗ କରିଦେସି। ଆଉ ଏବେ ଦଉଛେ ମୋର୍ ପୁଅକେ। ଦେଖନ୍, ମୋର୍ ପୁଅ ବି ଖାଲି ପେଟେ ମାନେ ଜୁସ୍ ପିଇସି ଆଉ ମାନେ ଟିଉସନ୍ ଯାଏସି କି ସ୍କୁଲ୍ ଯାଏସି। ଆଉ ତାପରେ ଏକା ଟିଫିନ୍ ଖାଇସି, ମାନେ ଘଣ୍ଟାଏ 2-3 ଘଣ୍ଟା ଡିଫରେନ୍ସରେ ଏକା ମାନେ ଟିଫିନ୍ ଖାଇସି। ଆଉ ମୁଇଁ ତ ଆକ୍ଚୁଆଲି ଗୁଟେ ଗ୍ଲାସ୍ ଯଦି ପିଇଛେ ବେଲେ 12:30ରୁ 1 ବଜେ ପର୍ଯ୍ୟନ୍ତ ବିଲକୁଲ ବି ଭୋକ୍ ନାଇଁ ଲାଗେ। ବାବୁ, ତାର୍ ଟେଷ୍ଟ କେନ୍ତା ଅଛେ ବେଟା? ଭଲ୍ ଲାଗୁଛେ ତ? ସକାଲେ ସକାଲେ ଉଠିକରି ବିନା ବ୍ରସ୍ରେ ମୁହଁ ନି ଧୁଇ କରି ମାନେ ପାଣିରେ କାଣା ଏଡ଼୍ କରସି, ଚାଲନ୍ କହୁଛେଁ। ପାଣିଟା ଗରମ କରସି, ଗରମ ବେଲେ ନଖ ଉଷୁମ ପାଣି, ବେଶୀ ମାନେ ଗରମ ବି ନାଇଁ। ଆଉ ସେଠି ଆକ୍ଚୁଆଲି ମିଶାସି ଅଧା କପ୍ ଲେମ୍ବୁ, ଯେନ୍ଟା କି ସେ ଲେମ୍ବୁର ଯେତେ ମାନେ ରସ୍ ଥିବା ସବୁକୁ ମାନେ ଚିପୁଡ଼ି ଦେସି। ପାଣିରେ ତ ଖଟା ଅଲରେଡ଼ି ଲାଗ୍ବା ଏକା, ତଥାପି ବି ମାନେ ନିଜେ ଏନର୍ଜେଟିକ୍ ରହବାର୍ କାଜେ ଆଉ ଭିଟାମିନ୍ ତ ଅଲରେଡ଼ି C ଏକା ମିଲସି ଏକା, ଆଉ କୋଲେଷ୍ଟ୍ରଲ୍ 100% ଘଟାସି। ଆଉ ଯେମାନେ ଯଦି ବହୁତ ମୋଟା ହେଇଯାଉଛନ୍ ହେଲେ ତା ପାଇଁ ବେଷ୍ଟ ଆଇଡ଼ିଆ, ଉଷୁମ ପାଣିରେ ଏକା ଲେମ୍ବୁ ଆଉ ମହୁକେ ମିଶେଇ ଦେବେ ଆଉ ତାପରେ ଖାଲି ପେଟେ ପିଇବେ। ଆଉ ମୁଇଁ ଏବେ ପିଇବି ଲେମନ୍ ଜୁସ୍ଟା। ଆଉ ଏଇଟା ହଉଛି ଟେଟଲିର ଗ୍ରୀନ୍ ଟି। ଆଉ ଥରେ ଗ୍ୟାସ୍ ଚୁଲାରେ ପାଣି କାଏଁଜେ ଫୁଟୁଛେ, ଚାଲୁନ୍ ଆପଣମାନେ ଦେଖିବେ। ଆଉ ପାଣି ଫୁଟାବାର ରିଜନ୍ଟା ହଉଛି, ଯେନ୍ଟାକି ମୁଇଁ ଗ୍ରୀନ୍ ଟି ଆକ୍ଚୁଆଲି ସକାଳରୁ ସବୁଦିନ ପିଇସି, ତାର୍ ପାଇଁ ଏକା ମାନେ ପାଣିଟା ଗରମ କରିଛେଁ। ପାଣିଟା ଏଇଟା ଗରମ ବିଲକୁଲ ବି ମାନେ ହେଲେ ନାଇଁ ଚଲେ, ପାଣିଟା ପୁରା ଫୁଟବାର ଅଛି। ଫୁଟଲେ ଏକା ମାନେ ଗ୍ରୀନ୍ ଟି କେ ଏକା ମାନେ, ଏଠି ଆକ୍ଚୁଆଲି ପ୍ୟାକେଟ୍ରେ ଅଛି, ଭିତରେ ଅଛି। ଚାଲ ଖୋଲିକି ଦେଖୁଛେ ତା ବେଗଟା। ଏଇଠି ବୁଡ଼େଇ ଦଉଛି, ଯେହେତୁ 5 ମିନିଟ୍ କରି ଏକା ଏଇଟାକୁ ଏଠି ପାଣିରେ ଏବଜର୍ବେସନ୍ ହେଇଯିବ, ତାପରେ ଆମେ ପିଇବା। ଆଉ ଆପଣମାନେ ଯେଉଁଟା ଚାହା ପିଉଛନ୍ତି, ଚିନି ତ ମାନେ କୋଲେଷ୍ଟ୍ରଲ୍ ବଢ଼ିବାରେ ବହୁତ ମାନେ ହେଲ୍ପ କରେ, ସେଇଟା ବିଲକୁଲ ବି ଆପଣମାନେ ଛାଡ଼ନ୍ତୁ ଚାହାଟା। ଆଉ ଏମିତି ଗ୍ରୀନ୍ ଟି ଅଲରେଡ଼ି ରେଗୁଲାର ମାନେ ମର୍ଣ୍ଣିଂରେ ଆପଣମାନେ ଏଡ଼୍ କରନ୍ତୁ। ଆଉ ଯେଉଁଟାକି ଆପଣମାନେ ଏଇଟା ହେଲ୍ଦି ବି ରହିବେ, ଭିଟାମିନ୍ C ବି ମାନେ ପାଇପାରିବେ, ଇମ୍ୟୁନିଟି ପାୱାର ବଢ଼ିବ। ଆଉ ଏଇଠି ମୁଁ ଅଲରେଡ଼ି ଏଡ଼୍ କରେ ହନି। ଦେଖନ୍ତୁ, ଚାହା କଲର୍ଟା ଚେଞ୍ଜ ହେଇ ଆସୁଛି। ମୁଁ ଏବେ ଅଲରେଡ଼ି ଏଇଟା 5 ମିନିଟ୍ ପାଇଁ ଢାବି ଦେବି ଏଇଟା, 5 ମିନିଟ୍ ପାଇଁ ଢାବି ଦେବି ଏଇଟା। ଦେଖନ୍ତୁ। 5 ମିନିଟ୍ ହେଇଗଲା, ଆଉ ଗ୍ରୀନ୍ ଟି ବେଗ୍କେ କାଢ଼ିଦେମା, ଯେନ୍ଟାକି ପାଣିଟା ପୁରା ରେଡ଼୍ ଦିଶୁଛେ, ମାନେ ଚାହା ପୁରା ଦିଶୁଛେ। ଆଉ ଏଠି ମାନେ କୌଣସି ମହୁ ଫହୁ ନାଇଁ ଏକା ମିଶେ, କାଣା କି ଏନ୍ତା ବି ମୁଇଁ ତ ସ୍ଲିମ୍ ଅଛେ ଏକା। ଆଉ ରେଡ଼ି ହେଇଗଲା ମୋ ଗ୍ରୀନ୍ ଟି। ଗ୍ରୀନ୍ ଟି ଏତେ କଷା ଲାଗୁଛେ, ଆଉ କାଣା କହିବି। ଆଉ ଯିଏ ଯଦି ପାଟିକେ ସ୍ୱାଦିଷ୍ଟ ଦେବାକେ ଚାହୁଁଛନ୍ ବେଲେ ମହୁଟା ମିଶେଇ ପାରବେ। ଆଜିକାଲି ମହୁ ନ୍ୟାଚୁରାଲି ନାଇନେ ବୋଲିକରି ମୁଇଁ ବିଲକୁଲ ବି ଏଡ଼୍ ନାଇଁ କରବା। ଆଉ ଯେମାନେ ଯଦି ମୋଟା ଅଛନ୍ ବେଲେ ସିଓରଲି, ନ୍ୟାଚୁରାଲି ମାନେ ମହୁ ମିଲୁଛେ ବେଲେ, ଗ୍ରୀନ୍ ଟିରେ ନିଶ୍ଚୟ ଭାବରେ ମହୁଟା ମିଶାବେ ଆଉ ତାପରେ ପିଇବେ, ବହୁତ ଶୀଘ୍ର ମାନେ ରିଜଲ୍ଟଟା ଆସବା। ଆଉ ଗ୍ରୀନ୍ ଟି ପିଇକରି 10ରୁ 12 ମିନିଟ୍ ପରେ ମାନେ ୟୋଗା କରସି। ୟୋଗା ବେଶୀ ନି ହେଲେ ବି ମୁଇଁ ଘଣ୍ଟାଏ, 40ରୁ 45 ମିନିଟ୍, ମାନେ ଘଣ୍ଟାଏ କରସି। ଆଉ ଆପଣମାନକେ ତ ଫାର୍ଷ୍ଟ ଷ୍ଟାର୍ଟିଂରେ ଯେନ୍ ଭିଡ଼ିଓ ଦେଇଛେଁ, ଫ୍ରୁଟ୍ସ ଆଉ ଡ୍ରାଏ ଫ୍ରୁଟ୍ସ ସିଡ୍, ମାନେ ଯେନ୍ଟା ମାନେ ଖାଇଲେ ବିନା ୟୋଗାରେ ବି ମାନେ ଚର୍ବିଟା କମବା ବୋଲିକରି। ହେଲେ ମୁଇଁ ତ ଅଲରେଡ଼ି ମୋର୍ ନିଜର୍ ଫିଟ୍ କାଜେ, ବ୍ଲଡ଼ ସାର୍କୁଲେସନ୍ କାଜେ, ଟୋଟାଲ୍ ନିରୋଗୀ ରହେବାର୍ କାଜେ ମୁଇଁ ମାନେ ୟୋଗା କରସି। ଆଉ ଆପଣମାନେ ଯଦି ବି ଟାଇମ୍ ପାଉଛନ୍ ବେଲେ ନିଶ୍ଚୟ ଭାବରେ ୟୋଗା ବି କରନ୍। ୟୋଗା, ଜୁସ୍ ପିଇବା ସାଙ୍ଗେ ସାଙ୍ଗେ ୟୋଗା ବି କରନ୍। ଆଉ ୟୋଗା କରବା ଦ୍ୱାରା ତ କାଣା ଆମର ମାନେ ଲାଭ ହେସି, ଆପଣମାନେ ଜାଣିଛନ୍। ମାନେ ସମସ୍ତେ ମାନେ ଆଜିକା ଡେଟ୍ରେ ଏତେ ବିଜି ରହିଗଲେ ଯେ ନିଜ ଦେହକେ ଧ୍ୟାନ ଦେବାଟା ସମସ୍ତେ ଭୁଲିଗଲେ। ପ୍ଲିଜ୍ ଏନ୍ତା ବିଲକୁଲ ବି ନି କରନ୍। ଯେକୌଣସି ପ୍ରୋବ୍ଲେମ୍ସ ହେଲା ବେଲେ ଆମେ ଡାଇରେକ୍ଟ ହସ୍ପିଟାଲ ପଲେଇ ଯାଉଛୁଁ। ହେଲେ ହସ୍ପିଟାଲ ଯିବାକେ ଯଦି ଆମେ ମାନେ ଟାଇମ୍ ପାଉଛୁଁ, ହେଲେ ନିଜ ଦେହ ପାଇଁ ଡେଲି 10ରୁ 15 ମିନିଟ୍ ଯଦି ଟାଇମ୍ ଦେବେ, ହେଲେ ବହୁତ ବଢ଼ିଆ, ମାନେ ସବୁଦିନ ପାଇଁ ସୁସ୍ଥ ରହିବେ ଆଉ ରୋଗରୁ ପୁରା ମୁକ୍ତି ପାଇବେ। ଆଉ ପ୍ଲିଜ୍ ଆପଣମାନକେ ରିକ୍ୱେଷ୍ଟ କରୁଛେଁ, ଜୁସ୍ ସାଙ୍ଗେ ସାଙ୍ଗେ 10ରୁ 15 ମିନିଟ୍ ନିଜ ଦେହ ପାଇଁ ବି ଟାଇମ୍ ଦିଅ। ଆଉ ଦେଖନ୍, ମୋ ୟୋଗା କରବାଟା ଅଲରେଡ଼ି ସରିଗଲା। ଆଉ ୟୋଗା କରି କରି 30ରୁ 35 ମିନିଟ୍ ରେଷ୍ଟ ନେଲା ପରେ ଏକା ଯେନ୍ଟାକି ମିକ୍ସ ଫ୍ରୁଟ୍ସ ଜୁସ୍ ପିଉଛେଁ। ଆଉ ପିଇଲା ପରେ ବେଶୀ ନି ହେଲେ ବି 4ରୁ 5-6 ଘଣ୍ଟା ବିଲକୁଲ ବି ମାନେ ଭୋକ୍ ନି ଲାଗେ। ଆଉ ଏତେ ଏନର୍ଜି, ଆଉ ମାନେ ସେ କଥା ନାଇଁ କହନ୍, ମୋର୍ ନିଜର୍ କଥା ନିଜେ ଏକା ଜାଣିଛେଁ। ଆଉ ଆଜିର୍ ଭିଡ଼ିଓ ଏଠି ମାନେ ଷ୍ଟପ୍ କରବା। ଆପଣମାନକେ ଯଦି ଭିଡ଼ିଓ ଭଲ୍ ଲାଗଲା ବୋଲେ ମୋର୍ ଭିଡ଼ିଓକେ ଲାଇକ୍, ସେୟାର, କମେଣ୍ଟ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ତଲେ ଥିବା ବେଲ୍ ଆଇକନ୍ ଘଣ୍ଟିକୁ ପ୍ରେସ୍ କରିନେବେ, ଯେନ୍ତା କି ନ୍ୟୁ ନ୍ୟୁ ଭିଡ଼ିଓ। ଆଉ ନେକ୍ସଟ ଭିଡ଼ିଓରେ ନେଇକରି ଆସିବି କେନ୍ ୟୋଗାସନଟା କଲେ ମାନେ 1 ମନ୍ଥ ଭିତରେ 5ରୁ 7 କେଜି ଓଜନ କମେଇ ପାରବେ। ବହୁତ ଶୀଘ୍ର ନେଇକରି ଆସିବି। ଆଉ ୟୋଗା କରବା ଦ୍ୱାରା ଆପଣମାନେ ତ ଜାଣିଛନ୍ କେତେ ଫାଇଦା ହେସି। ଆଉ ଯାହା ଯଦି ବ୍ୟାକ୍ ପେନ୍ ହଉଛେ, ଅଣ୍ଟା ପେନ୍ ହଉଛେ, ନିଶ୍ଚିତ ଭାବରେ ମତେ କମେଣ୍ଟ ମାଧ୍ୟମରେ ଜଣାହନ୍, ମୁଇଁ ସେ ଭିଡ଼ିଓ ନେଇକରି ଆସିବି।